ଜୁହାର, ଜୟ ମା ମାଣିକେଶ୍ୱରୀ। ଆପଣମାନକେ ସ୍ୱାଗତ କରୁଛେଁ ମୁଇଁ ଦୀପ୍ତିସ୍ କିଚେନ୍ ଓଡ଼ିଆରେ। ଏକ୍ଚୁଆଲି ଆଜି ସମସ୍ତେ ଆମେ ଆସିଛୁଁ ପିକନିକ୍ କରି। ମା ଘରର୍ ସମସ୍ତେ ଆସିଛୁଁ, ଆମ ଘରେ ସମସ୍ତେ ଆସିଛୁଁ। ବହୁତ ହି ବଢ଼ିଆ ଲାଗୁଛେ। ପିକନିକ୍ ସ୍ପଟ୍ ବି ବହୁତ ହି ବଢ଼ିଆ ହେଇଛେ। ବହୁତ ହି ବଢ଼ିଆ ଜାଗା ଥୁଆମୂଳ ରାମପୁର। ଆପଣମାନେ ଯଦି ଥରେ ଆସବେ ପିକନିକ୍ ଲାଗି ବେଲେ ବାର ବାର ଆସବାକେ ଇଚ୍ଛା ହେବା। ବହୁତ ବଢ଼ିଆ ବଢ଼ିଆ ପିକନିକ୍ ସ୍ପଟ୍ ଯାକ ବି ଅଛି। ଆପଣ ଆସିଲେ କେବେ ବି ହାରାସମେଣ୍ଟ ନେଇ ହୁଅନ୍, ବହୁତ ହି ବଢ଼ିଆ ଲାଗବା। ୱାଟରଫଲ୍ ମାନେ ବି ବହୁତ ବଢ଼ିଆ ବଢ଼ିଆ ଅଛି। ଆମେ ଇଟା ଆଇଛୁଁ ଥୁଆମୂଳ ରାମପୁରରୁ 15-20 କିଲୋମିଟର ଭିତରେ ଅଛି ଗୋପାଳପୁର ଗୁଟେ ଗାଁ। ସେ ଗୋପାଳପୁର ପାଖରେ ଗୁଟେ ଇଟା ଚଢ଼େଇ ଡିମ୍ବ ବୋଲି ଗୁଟେ ଜାଗା ଅଛି। ସେ ଜାଗାରେ ଗୁଟେ ଫାର୍ମ ହାଉସ୍ ଅଛି। ସେନକେ ଆଇଛୁଁ ଆମେ ମାନେ। ଆମର ମା ଘରର ସମସ୍ତେ ଆଇଛୁଁ। ବହୁତ ହି ବଢ଼ିଆ ଲାଗୁଛି। ଚାଲନ୍, ଆଜି ଆପଣମାନକେ ମୁଇଁ ବହୁତ ହି ବଢ଼ିଆ ଭ୍ଲଗ୍ଟେ ଦଉଛେ। ଫାର୍ଷ୍ଟ ଟାଇମ୍ ମୁଇଁ ଭ୍ଲଗ୍ କରୁଛେ, ବହୁତ ହି ବଢ଼ିଆ ଲାଗୁଛି। ଏବେ ଦେଖନ୍, ଆମେ ମାନେ ସମସ୍ତେ ଆସି ସାରଲୁ ନା, ଆଉ ଏଇଟା ଟିକେ ବୁଲବା ଲାଗି ଆଇଛୁଁ। ଏଇଟା ନଦୀ ଅଛି ଗୋଟେ, ଫାର୍ମ ହାଉସ୍ ପାଖେ ଏକା ଗୋଟେ ନଦୀ ଅଛି। ନଦୀ ବି ବହୁତ ହି ବଢ଼ିଆ ହେଇଛି ନଦୀ। ଆପଣମାନେ ଦେଖିପାରୁଥିବେ, ଆମେମାନେ ସମସ୍ତେ ଇଟା ନଦୀକେ ଆସି ସାରଲୁ ନା। ଇ ନଦୀ ହେଲା ଇଟା ଇନ୍ଦ୍ରାବତୀ ନଦୀ। ଆପଣମାନେ ଦେଖିପାରୁଥିବେ, ସମସ୍ତେ ବହୁତ ହି ଖୁସି ଅଛନ୍। ସମସ୍ତେ ଜାଗାକେ ଦେଖିକିନା ବହୁତ ହି ଖୁସି ହଉଛନ୍, ବହୁତ ହି ବଢ଼ିଆ ଲାଗୁଛି। ଆଉ ସମସ୍ତେ ମିଶି ସାରଲା ପରେ ତ ହେନ୍ତି ବି ବହୁତ ହି ବଢ଼ିଆ ଲାଗ୍ସି, ଟାଇମ୍ କେନ୍ତା କରି ପଳେଇସି ଜାନି ବି ନେଇ ହୁଏ। ଆପଣ ଭିଡ଼ିଓକେ କମ୍ପ୍ଲିଟଲି ଦେଖିବେ ଆଉ ଦେଖିଲେ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗବା, ପ୍ଲିଜ୍ ଲାଇକ୍ଟେ କରିନେବେ ଆଉ ଯିଏ ନୂଆ ଅଛନ୍ ସବସ୍କ୍ରାଇବ୍ ବି କରିନେବେ। ଆପଣ ଦେଖିପାରୁଥିବେ, ଇ ଲମ୍ବା ଲମ୍ବା ଗଛ୍ ଯେନ୍ଟା ଅଛେ, ଇନ ଲତା ଯେନ୍ ଯାଇଛେ, ଇଟା ହେଲା ଗୋଲମରିଚ୍ ଗଛ୍। ଦେଖିପାରୁଥିବେ ଆପଣମାନେ, ବହୁତ ହି ବଢ଼ିଆ ଭାବରେ ଇଟା ଗୋଲମରିଚ୍ ଫଲିଛେ, ପୁରା ପେନ୍ଥା ପେନ୍ଥା ହେଇକରି ଫଲିଛେ। ଗୋଲମରିଚ୍ ଇଟା ପୁରା ନେଇ ହେବାର୍ ଟା, ହେଥିର୍ କାଜେ ଗ୍ରୀନ୍ କଲର୍ ଦିଶୁଛେ, ପୁରା ହେଇଗଲେ ଇଟା ପୁରା ବ୍ଲାକ୍ କଲର୍ ହେଇଯିବା। ଆପଣ ଯଦି କଳାହାଣ୍ଡିରେ ଅଛନ୍ ବେଲେ ତ ଆପଣମାନେ ନିହାତି ଭାବରେ ଥୁଆମୂଳ ରାମପୁରକେ ଜାଣିଥିବେ। ବହୁତ ଲୋକ୍ ଅଛନ୍ ଯେମାନେ କି ଥୁଆମୂଳ ରାମପୁର ନେଇ ବି ଦେଖବାର୍ ଟା। ବହୁତ ହି ବଢ଼ିଆ ବଢ଼ିଆ ସ୍ପଟ୍ ଯାକ ଅଛି। ଆପଣ ନିହାତି ଭାବରେ ଥରେ ଥୁଆମୂଳ ରାମପୁର ବୁଲବା ଲାଗି ଆସନ୍। ଥୁଆମୂଳ ରାମପୁର ଏନ୍ତା ଗୁଟେ ଜାଗା ଯେନ୍ଟା କି ତାର୍ ସିଜନ୍ ବଲବାଟା ନେଇନା। ଆପଣ ଯେନ୍ ସିଜନ୍ରେ ବି ଥୁଆମୂଳ ରାମପୁର ଆସବେ, ଆପଣ ଦେଖବା ଲାଗି ବହୁତ ହି ବଢ଼ିଆ ବଢ଼ିଆ ଜାଗା ପାଇବେ। ଖରା ଦିନେ ବି ଥୁଆମୂଳ ରାମପୁର ବହୁତ ହି ବଢ଼ିଆ ଲାଗ୍ସି, ଆଉ ଥଣ୍ଡା ଦିନରେ ତ ବହୁତ ହି ଥଣ୍ଡା ଲାଗ୍ସି। ଯେତେବେଳେ କି ଆମର୍ ଏରିଆରେ 10-12 ଡିଗ୍ରୀ ଥଣ୍ଡା ରହିସି, ହେ ଟାଇମ୍ରେ ଥୁଆମୂଳ ରାମପୁରରେ 4ରୁ 5 ଡିଗ୍ରୀ ରହିସି। ଆପଣମାନେ ନିହାତି ଭାବରେ ଥୁଆମୂଳ ରାମପୁର ଥରେ ଭିଜିଟ୍ କରବା ଲାଗି ଆସନ୍। ଦେଖିବେ, ବହୁତ ହି ବଢ଼ିଆ ବଢ଼ିଆ ପ୍ଲେସ୍ ଅଛି, ବହୁତ ହି ବଢ଼ିଆ ବଢ଼ିଆ ୱାଟରଫଲ୍ ଯାକ ବି ଅଛି। ଏନ୍ତା ତ ମୁଇଁ ଆପଣକେ କହିବି ଯେ ଥୁଆମୂଳ ରାମପୁରର ଆପଣ ଯେନ୍ ଜାଗାରେ ବି ବସବେ ଆଉ ପିକନିକ୍ କରବେ, ଆପଣ ହେ ଜାଗାରେ କେବେ ବି ହାରାସମେଣ୍ଟ ହେଇକରି ନେଇ ଯାଅନ୍। ସବୁ ଗଛ୍, ସବୁ ଜାଗା ବହୁତ ହି ବଢ଼ିଆ ହେଇଛି। ସବୁ ପାହାଡ଼, ସବୁ ନଦୀ ବହୁତ ହି ସୁନ୍ଦର, ମନ ଭରି ଯାଇସି ଥୁଆମୂଳ ରାମପୁରରେ, ଆତ୍ମା ଶାନ୍ତି ଜାଗା। ଆଗ ତ ଥୁଆମୂଳ ରାମପୁରରେ ରାସ୍ତା ବି ଭଲରେ ନେଇ ଥାଇ, କିନ୍ତୁ ଏବେ ରାସ୍ତା ବହୁତ ହି ବଢ଼ିଆ ହେଇଛି। ନେଟୱାର୍କ ବି ଆଗରୁ ନେଇ ଥାଇ ଥୁଆମୂଳ ରାମପୁରରେ, ଏବେ ନେଟୱାର୍କ ବି ସବୁ ଅଛି। ଆମର୍ ଥୁଆମୂଳ ରାମପୁରରେ ଆପଣ ସବୁ ଭେରାଇଟିର ଗଛ୍ ଦେଖିପାରବେ, ବହୁତ ହି ବଢ଼ିଆ ବଢ଼ିଆ ହେଇଛି ଗଛ୍ ମାନେ ବି, ଫାର୍ମ ହାଉସ୍ ଯାକ ବି ଅଛି। ଇନ ଯେତେ ଗରମ ମସଲା ଗଛ୍ ବି ଆପଣ ଦେଖିପାରବେ। ଆମର୍ ଥୁଆମୂଳ ରାମପୁରରେ ଆଗରୁ କଫି ପ୍ଲାଣ୍ଟେସନ୍ ଥିଲା, କିନ୍ତୁ ମଝିରେ ବନ୍ଦ ହେଇଯାଇଥିଲା। ଏବେ ଫିର୍ ଥରେ କଫି ପ୍ଲାଣ୍ଟେସନ୍ ହେଲା, ଯେନ୍ଟାର୍ କାଜେ କି ଆମର୍ ଗାଁର ସମସ୍ତେ ବହୁତ ହି ଖୁସି ଅଛନ୍। ମୁଇଁ ତ ଗର୍ବ କରସିଁ ମୋର୍ ଗାଁ ଥୁଆମୂଳ ରାମପୁର ବୋଲିକିନା, କାଏଁଯେ କି ଇନ ମୋର୍ ମା ମାଣିକେଶ୍ୱରୀଙ୍କର ବାସ ଅଛି। ମା ମାଣିକେଶ୍ୱରୀଙ୍କର ଏବେ ବହୁତ ହି ବଢ଼ିଆ ମନ୍ଦିରଟେ ହଉଛି। ମାଣିକେଶ୍ୱରୀ ମା'ଙ୍କର ଦର୍ଶନର ଲାଗି ତ ବହୁତ ବହୁତ ଦୂରୁ ବି ଲୋକମାନେ ଆସନ୍, ବହୁତ ଭିଡ଼ ହେସି। ସ୍ପେଶାଲି ଡିସେମ୍ବର, ଜାନୁଆରୀ, ଫେବୃଆରୀ ତ ଭୋଜି ଲାଗି ବହୁତ ହି ଲୋକ୍ ଆସନ୍, ବହୁତ ଏରିଆରୁ ବି ଆସନ୍। ଆପଣମାନେ ଭାବୁଥିବେ ମୁଇଁ ଖାଲି ରାମପୁରର ତାରିଫ କରିକିନା ବସିଛେଁ ବୋଲିକିନା, କିନ୍ତୁ ଥୁଆମୂଳ ରାମପୁର ଏତେ ଭଲ୍ ଜାଗା ଯେ ଥରେ ଆସ୍ସି ସେ ନିହାତି ଭାବରେ ସେକେଣ୍ଡ ଟାଇମ୍ ଆସ୍ବାକେ ଇଣ୍ଟରେଷ୍ଟ ଦେସି। ଏବେ ଦେଖନ୍, ମୁଇଁ ଇନ ପନିର ବନଉଛେଁ। ସମସ୍ତେ ବହୁତ ହି ଏନ୍ଜୟ କରୁଛନ୍, ଛୁଆମାନେ, ବଡ଼ମାନେ ସମସ୍ତେ ଏନ୍ଜୟ କରୁଛନ୍। ଇଟା ଦେଖନ୍ ମୋର୍ ବଡ଼ ଭାଉଜ, ଇଟା ଦେଖନ୍ ମୋର୍ ଏକାଂଶ ବାବା, ସେ କେତେ କ୍ୟୁଟ୍ ହେଇଛେ। ଭାଇକେ ଦେଖନ୍, ଭାଇ ଇଟା ଖଟା ବନଉଛନ୍। ବହୁତ ହି ବଢ଼ିଆ ହେଇଥିଲା ଖାନା ମାନେ ତ ସବୁ ବହୁତ ହି ବଢ଼ିଆ ହେଇଥିଲା। ଦେଖନ୍, ଇଟା ମୋର୍ ଭାଇନା, ବଡ଼ ଭାଇନା। ଆଉ ଇଟା ହେଲେ ମୋର୍ ନଣନ୍ଦ। ଆପଣମାନେ ଇଟା ଦେଖିପାରୁଥିବେ, ଇଟା ହେଲେ ମୋର୍ ମାମୁଁ ଦାଦା ଆଉ କାଳୁ ଭାଇନା କରି ଇଟା ଦୁଇ ଜଣ ଖରାରେ ବସିଛନ୍, କାଏଁଯେ କି ବହୁତ ଥଣ୍ଡା ଲାଗୁଛେ ଇନ। ହେଥିକାଜେ ସମସ୍ତେ ଖରାରେ ଅଛନ୍, ନାଇଁ ହେଲେ ସ୍ୱେଟର ପିନ୍ଧିଛନ୍। ସକାଳର ଇଟା 2 ବାଜଲାନ, ଆଉ ରନ୍ଧାବଢ଼ା ବି ଇଟା ନାଇଁ ସରବାର୍ ତା। ଭାଇ ଇଟା ପାଣି ନେଇକିନା ଯାଉଛନ୍, କାଏଁଯେ କି ତଳେ ପାଣିର୍ ସୁବିଧା ନାଇଁ ନା, ଉପରୁ ଟିକେ ଇଟା ପାଣି ନେବାକେ ପଡୁଛେ। ରନ୍ଧାବଢ଼ା ବି ପ୍ରାୟତଃ ସରି ଯାଇଥିଲାନ। ଇଟା ଦେଖନ୍ ଆମର୍ ପୂଜା। ଆଉ ଇଟା ହେଲେ ମୋର୍ ଭାଇ। ଦେଖନ୍, ବହୁତ ହି ବଢ଼ିଆ ହେଇଛେ ଜାଗା। ଜାଗାକେ ତ ବିଲକୁଲ ବି କିଛି କହି ନାଇଁ ହୁଏ, ବହୁତ ହି ସୁନ୍ଦର ହେଇଛେ ଜାଗା। ମାକେ ଦେଖ, ମା ତ ସ୍ୱେଟର କାଢ଼ବାର୍ ବି ନାଇଁ ନା, କାଏଁଯେ କି ଇନ ବହୁତ ଥଣ୍ଡା ଲାଗୁଛେ। ମୋର୍ ବାବୁକେ ଦେଖନ୍, ହିରୋ ବାବୁ ପୁରା। ଭିଉ ଦେଖନ୍, ଭିଉ ବହୁତ ହି ସୁନ୍ଦର ହେଇଛେ। ରାନ୍ଧବାର୍ ଲାଗି ଜାଗା ମାନେ ବି ବହୁତ ସଫିସିଏଣ୍ଟ ଅଛି, ହେଥିର୍ କାଜେ ଆମକେ କିଛି ପ୍ରୋବ୍ଲେମ୍ ନାଇଁ ହେବାର୍। ଏବେ ଦେଖନ୍, ଇନ ମୋର୍ ମା, ମାଉସୀ ମାନେ ବସିଛନ୍, ଆଉ ଇଟା ମୋର୍ ମାମୁର୍ ପିଲା, ମୋର୍ ଭାଇନାର୍ ପିଲା, ମୋର୍ ବାବୁ, ସମସ୍ତେ ଅଛନ୍ ଇନ। ସମସ୍ତେ ଇଟା ଫୁଲ୍ ଏନ୍ଜୟ କରୁଛନ୍। ଆଉ ଆଜିର୍ ଡେଟ୍ରେ ତ ମୋବାଇଲ୍ ହେଲା ସବୁଠୁ ବଡ଼୍ ଏନ୍ଜୟମେଣ୍ଟର ଜିନିଷ୍ ଏ, ଯେନ୍ଟାକି ମୋବାଇଲ୍ ବିନା କାହାର୍ ହାତ୍ ବି ଖାଲି ନାଇଁ ନା, ଛୋଟ୍ରୁ ବଡ଼୍ ଯାଏଁ। ଦେଖନ୍, ରନ୍ଧାବଢ଼ା ଚାଲିଛେ। ପ୍ରାୟତଃ ଜେଣ୍ଟସ୍ ପର୍ସନ୍ ଏକା ରନ୍ଧାବଢ଼ା କରୁଛନ୍, ଆଉ ଲେଡ଼ିଜ୍ ପର୍ସନ୍ ଖାଲି ବୁଲାବୁଲିରେ ଏକା ଟାଇମ୍ ପାସ୍ ହେଇଯାଉଛେ, କାଏଁଯେ କି ଆମେମାନେ ତ ଘରେ ଘରେ ସବୁଦିନ ରାନ୍ଧୁଛୁଁ। ଇଟା ଭାଇକେ ଦେଖନ୍, ଭାଇ ଇଟା ମଟନ୍ ବନଉଛନ୍। ଇଟା ଭାଇନା ଭାଉଜ ଦେଖନ୍, ଇଟା ସେମାନକେ ଭାତ୍ର ଡ୍ୟୁଟି ପଡ଼ିଛେ। ଆଉ ମୋର୍ ଛୁଆ ତ ତାର୍ ବାପା ଲଗେ ପୁରା ସବୁବେଲେ ନା, ଯେତେ ଭିଡ଼୍ ଥାଉ, ଯେତେ ଯାହା ହଉ, ସେ ତାର୍ ବାପାକେ ଛାଡ଼ି ନାଇଁ ପାରେ। ସବୁବେଲେ ବୁଲି ବୁଲି ଆସ୍ସି ଆଉ ବାପା ଲଗେ ଗେଲ ଟିକେ ହେସି। ଆଉ ଏମାନେ ତ ପୁରା ଫୁଲ୍ ବିଜି। ଇଟା ଦେଖନ୍ ମୋର୍ ମା ଆଉ ମୋର୍ ଶାଶୁ ମା। ସମସ୍ତେ ଟିକେ ଟିକେ, ଇଟା ଫଟୋ ଟାଇମ୍ ଥିଲା, ସମସ୍ତେ ଇଟା ଟିକେ ଟିକେ ଫଟୋ ହେଲୁଁ। ବହୁତ ହି ବଢ଼ିଆ ଲାଗଲା, ବହୁତ ଟାଇମ୍ ପାସ୍ ହେଇଗଲା। ଗୋଟେ ଦିନ କେନ୍ତା କରି ଗଲା ବିଲକୁଲ ଜାନି ବି ନେଇ ହେଇ। ବହୁତ ହି ଭଲ୍ ଲାଗଲା। ମୋର୍ ଛୁଆକେ ଦେଖ, ସେ ଗଛ୍ ଉପରେ ଯାହା ତ ମଙ୍କିଟା, ପୁରା ମଙ୍କି ଭଲିଆ ବସି ଦେଇଛେ ନା ଗଛରେ। ମୋର୍ ଭାଇକେ ଦେଖ, ଇଟା ସେ ଡାଲି ବନଉଛେ। ଡାଲି ତ ବହୁତ ହି ବଢ଼ିଆ ହେଇଥିଲା। ଆପଣମାନେ ଦେଖିପାରୁଥିବେ, ଆମର୍ ଖାନା ବି ଷ୍ଟାର୍ଟ ହେଇଗଲାନ। ଦେଖୁନ୍, ଖାନାରେ ଡାଲି ହେଇଛେ, ପନିର୍ ହେଇଛେ, ଟମାଟୋ ଖଟା ଆଉ ମିକ୍ସ ଭେଜ୍ ଗୁଟେ ହେଇଛେ ଆଉ ମଟନ୍ ହେଇଛେ। ଆଜିକାଲି ତ ସବୁଆଡ଼େ ପେପର୍ ଖଲିରେ ଏକା ଖଉଛନ୍, କିନ୍ତୁ ଆମର୍ ଥୁଆମୂଲ ରାମପୁରରେ ପତ୍ର ଖଲି ବହୁତ ମିଲସି ଆଉ ହୋଟେଲ୍ ମାନଙ୍କରେ ବି ପତ୍ର ଖଲିରେ ଏକା ଦିଆହେଇଛେ। ଆଉ ମୋର୍ ଭାଇର ବି ଗୁଟେ ହୋଟେଲ୍ ଅଛି, ବ୍ଲକ୍ କ୍ୟାଣ୍ଟିନ୍ ନାଁରେ ଅଛି। ଆପଣମାନେ ଯିଏ ଯଦି ଆସବେ ଥୁଆମୂଲ ରାମପୁରରେ, ହୋଟେଲ୍ ମାନେ ବି ସଫିସିଏଣ୍ଟ ପାଏବେ, କିଛି ଆପଣମାନକେ ପ୍ରୋବ୍ଲେମ୍ ନାଇଁ ହୁଏ ଖାଇବାର୍ ଲାଗି ବି। ଇଟା ଦେଖିପାରୁଥିବେ, ଇଟା ହେଲେ ମୋର୍ ବାପା। ଆଉ ସମସ୍ତେ ଇଟା ଖାଇସାରଲେନ ଆଗରୁ, ସଭେ ଖାଇକିନା ଇଟା ଟାଇମ୍ ପାସ୍ କରୁଛନ୍। ଦେଖନ୍, ସମସ୍ତେ ମିଶିକିନା ଦିନେ ଦିନେ ଭୋଜି କଲେ ବହୁତ ଭଲ୍ ଲାଗ୍ସି, ଗୁଟେ ଗେଟ୍ ଟୁଗେଦର ଟାଇପ୍ର ହେସି। ବହୁତ ସୁନ୍ଦର। ଏ ନାନୀ, ତମେ କେତେ ଭଲ ଷ୍ଟାଇଲ ମାରୁଛ। ଲାଲ ଜର ହୁକ୍କି କରି ମୁକେ ତମେ ସଜେଇ କରି କେତେ ଭଲ ଷ୍ଟାଇଲ ଦେଖିଲା କେତେବେଳେ କରୁଛ। ଆପଣମାନେ ଏବେ ଦେଖିପାରୁଥିବେ, ଇଟା ହେଲେ ମୋର୍ ପରିବାର, ମୋର୍ ମା, ବାପା, ଭାଇ, ଭାଉଜ ଆଉ ଛୁଆମାନେ। ଭଗବାନକେ ମାଗସିଁ ସବୁଦିନର୍ କାଜେ ମୋର୍ ପରିବାର ଏମିତି ଏକା ହସ ଖୁସିରେ ସମସ୍ତେ ଥିଅନ୍। ଏବେ ସମସ୍ତେ ଆମେ ଇଟା ଟିକେ ଫଟୋ ଉଠେଇଥିନୁ। ଫଟୋ ଉଠେଇକିନା ଆମେ ମାନେ ଯିବା ଲାଗି ଇଟା ବାହାରି ଯାଇଥିନୁ ନା, କାଁଜେ କି ଟାଇମ୍ ବି ହେଇଯାଇଥିଲା ନା, ସନ୍ଧ୍ୟା 5 ହେଇଯାଇଥିଲା ନା। 5 ବାଜଲେ ଥୁଆମୂଲ ରାମପୁରରେ ବହୁତ ହି ଥଣ୍ଡା ଲାଗ୍ସି। ହେଥିକାଜେ ଆମେ ମାନେ ଇଟା ବାହାରବା ଲାଗି ସମସ୍ତେ ଇଟା ଫଟୋ ଯାକ ହଉଥିନୁ। ଦେଖନ୍, ଏବେ ତ ଆମର୍ ଫଟୋ ଉଠେବାଟା ସରିଗଲା ନା। ଏବେ ଆମେ ମାନେ ସମସ୍ତେ ଘରକେ ଯିବାର୍ ଲାଗି ଇଟା ବାହାରି ସାରନୁ ନା। ଆପଣ ଥରେ ଇ ଜାଗାକେ ପିକନିକ୍ ଲାଗି ଆସନ୍, ପିକନିକ୍ ନାଇଁ କଲେ ଆପଣ ବୁଲବା ଲାଗି ବି ଆସନ୍। ବହୁତ ହି ବଢ଼ିଆ ୱାଟରଫଲ୍ ଅଛି, ଦେଖବାକେ ବହୁତ ହି ଭଲ୍ ଲାଗୁଛେ, ବହୁତ ହି ନିଟ୍ ଆଣ୍ଡ କ୍ଲିନ୍ ବି ଅଛେ ଜାଗା, ଯେନ୍ଥିର୍ କାଜେ କି ବହୁତ ଭଲ୍ ଲାଗୁଛେ ପିକନିକ୍ କରବା ଲାଗି। ଆଉ ଆପଣ ଭବାନୀପାଟଣା ସାଇଡ଼ରୁ ଆସୁଛନ୍ ବେଲେ ଆପଣ ଲେଫ୍ଟ ସାଇଡ଼ରେ ଏକା ଆପଣ ଇ ଜାଗାକେ ପାଇପାରବେ। ବହୁତ ଇଜିଲି ଆପଣ ଇ ଜାଗାକେ ଆସିପାରବେ। ସାଇନ୍ ବୋର୍ଡ଼ ବି ମରା ହେଇଛେ, ଯେନ୍ଥିର୍ କାଜେ କି ଆପଣକେ ପ୍ରୋବ୍ଲେମ୍ ନାଇଁ ହୁଏ। ଏବେ ଦେଖନ୍, ଆମେ ମାନେ ଥୁଆମୂଳ ରାମପୁର ପହଞ୍ଚିକିନା ଇଟା ହେଲୋ ପଏଣ୍ଟକେ ଆଇଛୁଁ। ହେଲୋ ପଏଣ୍ଟ ବି ବହୁତ ହି ବଢ଼ିଆ ଜାଗା। ଥୁଆମୂଳ ରାମପୁରରୁ ମାତ୍ର 2ରୁ 3 କିଲୋମିଟର ଭିତରେ ଅଛେ ହେଲୋ ପଏଣ୍ଟ। ଇନ ଆମର ଯେତେ ନେଟୱାର୍କ ଅଛେ, ସବୁ ନେଟୱାର୍କ ଇ ଜାଗାରେ ଆଏସି। ଦେଖୁନ୍, ବହୁତ ହି ବଢ଼ିଆ ହେଇଛେ। କାଏଯେ କି ସନ୍ଧ୍ୟା ହେଇଯାଇଥିଲା ନା, 5:30 ହେଇଯାଇଥିଲା ନା, ଇ ଜାଗାରେ ପବନ ବହୁତ ହଉଥିଲା ଆଉ ବହୁତ ଥଣ୍ଡା ଲାଗୁଥିଲା। ଦେଖୁନ୍, ଇଟା ପିକନିକ୍ ଚାଲିଛେ, ବହୁତ ହି ପିକନିକ୍ ଲାଗି ଲୋକ୍ ଆଇଛନ୍ ଇନକେ। ବହୁତ ହି ବଢ଼ିଆ ଲାଗୁଥିଲା ଜାଗା। କିନ୍ତୁ ଆମେ ମାନେ ବହୁତ କମ୍ ଟାଇମ୍ ରହିଥିନୁ, କାଏଯେ କି ପିଲା ଛୁଆ ମାନେ ଥିଲେ, ବହୁତ ହି ଥଣ୍ଡା ଲାଗୁଥିଲା। ଆପଣ ମାନେ ଥରେ ଥୁଆମୂଳ ରାମପୁର ନିହାତି ଭାବରେ ଆସନ୍ ଆଉ ଥୁଆମୂଳ ରାମପୁରର ନେଚୁରାଲ୍ ଭ୍ୟୁ ଯାକ ଦେଖନ୍, ବହୁତ ହି ବଢ଼ିଆ ଲାଗବା। ଏବେ ଦେଖନ୍, ଆମେ ମାନେ ସମସ୍ତେ ବାହାରି ସାରନୁ ନା ଥୁଆମୂଳ ରାମପୁରରୁ। ଆପଣମାନକେ ଯଦି ମୋର୍ ଭ୍ଲଗ୍‌ଟା ଆଜି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ କରବେ ଆଉ ଯିଏ ନୂଆ ଅଛନ୍ ସବସ୍କ୍ରାଇବ୍ ବି କରବେ। ଏବେ ମୁଇଁ ରହୁଛେ, ନମସ୍କାର।